ସହକାରୀ ବୈଷୟିକ ମ୍ୟାନେଜର ହିସାବେ ଏବେ ତକ୍ କାମ କରୁଛନ୍। ପଢ଼ବାର୍ ଆଉ ଲେଖବାର୍‌ଟା ତାକର ପହେଲା ପସନ୍ଦ। ଲାଲିନୀ ଜଣେ, ତାକର କଲମ କବିତାର ସବୁ ଦିଗକେ ମୁସଳି କରି ଖେପିଥିଲେ ବି ଲେଖନୀର ଧାରଟି ଏକସ୍କଟି ଭକ୍ତି ଦିଗେ ପହଞ୍ଚୁଛି। ଭକ୍ତି ପ୍ରେମାମୃତ ସିନ୍ଧୁ ଇତାର ଜିଲା ପ୍ରମାଣେ। କବିତା ଗୀତ ମାନେ ଅନେକ ପତ୍ର ପତ୍ରିକାର ଠାନେ ଅନୁଷ୍ଠାନନୁ ପ୍ରମାଣ ପତ୍ର ବି ହେଲା। ଭଜନ କବିତା, ଭକ୍ତି ପୁଷ୍ପାଞ୍ଜଳି ଭାଗ 1, ଆଉ କେତେଟା ମେହେର ଆଜ୍ଞା, ମେହେର ଆଜ୍ଞା, ମେହେର ଆଜ୍ଞା, ଆମେ ଆପଣଙ୍କୁ ଶୁନି ନାଇଁ ପାରବାର୍। ଆପଣ ଟିକେ ହରବର ବି ହଉଛନ୍। ମେହେର ଆଜ୍ଞା। ତ ଆସୁନ୍ ଶୁନମା ଇ ଦେଖିକରି ଚାଲରେ ନନି ତାଙ୍କର ମୁହଁ। କବୟିତ୍ରୀ ପ୍ରାପ୍ତିମୟୀ ପଣ୍ଡା ମିଶ୍ରଙ୍କୁ ମୁଇଁ ନେଉତା ଦଉଛେଁ, ସେ ତାଙ୍କର କବିତା ପଢ଼ବେ। ମେହେର ଆଜ୍ଞା। ପ୍ରାପ୍ତି ମ୍ୟାଡ଼ାମ। ଜୟ ଜଗନ୍ନାଥ। ମୋର୍ କଥା ଶୁଭୁଛେ ତ ସମକୁ? ହଁ, ଶୁଭୁଛେ ମ୍ୟାଡ଼ାମ। ହଁ, ଶୁଭୁଛେ। ହଉ, ଠିକ୍ ଅଛେ, ଆରମ୍ଭ କରୁଛେଁ। ବରଗଡ଼ିଆର୍ ନନୀ ମୁଇଁ, ବରଗଡ଼ିଆର୍ ନନୀ ମୁଇଁ, ମେଣ୍ଢାମୁଣ୍ଡାର୍ ଝି, ଆର୍ ସୁବଲୟାର୍ ବହ। ସମକୁ ମୁଇଁ କରୁଛେଁ ଜୁହାର, ହେଇ କରି ଗହ ଗହ, ହେଇ କରି ଗହ ଗହ। ଆଜିର୍ ଇ କାର୍ଯ୍ୟକ୍ରମକେ ପରିଚାଳନା କରୁଥିବା ସବୁ ମାଇନ୍ତା ଗୁନ୍ତା ମାନକୁ ଆଉ ଇ କବିତା ଆସନ ଥିବା ମୋର୍ ସବୁ ମାଇନ୍ତା ମାନକୁ ମୁଇଁ ପ୍ରାପ୍ତିମୟୀ ପଣ୍ଡା ମିଶ୍ର ଯଥାମାନ ଜନଉଛେଁ। ସମକୁ ମୋର୍ ଜୁହାର, ସାନ୍ ମାନକୁ ସ୍ନେହ ଜନଉଛେଁ। ଆଜି ମତେ ଇ ଆସର ଥିନ୍ ଭାଗ ନେବାର୍ ଲାଗି ସୁଯୋଗ ଦେଇଥିବାର୍ ଲାଗି ସମକୁ ମୁଇଁ ଧନ୍ୟବାଦ ଜନଉଛେଁ। ଆମେ ସଭେ ତ ଦେଖୁଛୁଁ ଯେ ଆଜକାଲ୍ କେତେ ବ୍ୟଭିଚାର ଚାଲିଛେ, କେତେ କେତେ ନାରୀ ନିର୍ଯାତନା ଚାଲିଛେ, ବାଟେ ଘାଟେ ନାରୀମାନେ ଚାଲି ନାଇଁ ପାରବାର୍। ମା ମାନକର୍ ମନେ କେତେ ଯେ ଭୟ ଜାତ ହଉଛେ, ସେଟା କହି ନାଇଁ ହେବାର୍। ଡରି ମରୁଛନ୍ ବାହାରକେ ଛାଡ଼ବାର୍ ଲାଗି ତାକର୍ ଝି ମାନକୁ। ହେନ୍ତା ଗୁଟେ ମାର୍ ଭାବନାକେ ନେଇକରି ଇ ମୋର୍ କବିତାଟା ଏ। ଟିକେ ଆକଟ କରି କହୁଛେ, ମା ତାର୍ ଝିକେ ଦେଖିକରି ଚାଲେ। ମୋର୍ କବିତାର ଶିରୋନାମା ହେଲା ଦେଖିକରି ଚାଲରେ ନନୀ। ତାହେଲେ ଆସୁନ୍ ଶୁନମା। ଚିକନ ଚାକନ ହେଇ ନାଇଁ ବାହାର ନନୀ, ଚିକନ ଚାକନ ହେଇ ନାଇଁ ବାହାର ନନୀ, ଝାପି ଦେବେ ଶଇତାନ। ଆନ୍ ଦେଇ ଦେମି କଜଲ ଟିକା ଗୁଟେ, ନାଇଁ ଦେଖେ ବେଇମାନ, ନାଇଁ ଦେଖେ ବେଇମାନ। ମୁହୁଁ ମୁଜିଥିବୁ ଜଗି ରଖି ଚଲବୁ, ମୁହୁଁ ମୁଜିଥିବୁ ଜଗି ରଖି ଚଲବୁ, ପାହେ ପାହେ ଅଛେ କଣ୍ଟା। ମୁହୁଁ ମୁଜିଥିବୁ ଜଗି ରଖି ଚଲବୁ, ପାହେ ପାହେ ଅଛେ କଣ୍ଟା। କଣ୍ଟା ମାରିଦେଲେ ରକତ ବୁହି ଯିବା, ଭାଙ୍ଗି ଯିବା ମୋର୍ ଅଣ୍ଟା, ଭାଙ୍ଗି ଯିବା ମୋର୍ ଅଣ୍ଟା। ଦିହିର୍ ଲୁଭି ସବୁ ଶଇତାନ ମାନେ, ଦିହିର୍ ଲୁଭି ସବୁ ଶଇତାନ ମାନେ ଜଗି ବସିଛନ୍ ଘାଟ। ପଲକ ପଡ଼ିଗଲେ ଝାପି ଦେବେ ସଭେ, ପଲକ ପଡ଼ିଗଲେ ଝାପି ଦେବେ ସଭେ, ନାଇଁ ମାନି ଜାତ୍ ପାତ୍, ନାଇଁ ମାନି ଜାତ୍ ପାତ୍। ଅନ୍ଧାର ରାତକେ ଚୋରର୍ ମଜା, ହଁ, ଅନ୍ଧାର ରାତକେ ଚୋରର୍ ମଜା, ଶାସକର୍ କାଣା ଯଉଛେ। ଇଜତ୍ ଗଲା ପରେ, ମରି ଗଲା ପରେ, ଇଜତ୍ ଗଲା ପରେ, ମରି ଗଲା ପରେ, ଭାଗବତ ଚର୍ଚ୍ଚା କରୁଛେ, ଭାଗବତ ଚର୍ଚ୍ଚା କରୁଛେ। ଛି ଛି ରେ ମା, ଛି ଛି ରେ ମା, ନାଇଁ ଯା ରେ ମା, ଛି ଛି ରେ ମା, ନାଇଁ ଯା ରେ ମା, ସଭେ ପରେ ଗୁଟେ ଆନ୍। ମିଲିମିଶି କରି ଭାଗ ବାଣ୍ଟି ନେବେ, ମିଲିମିଶି କରି ଭାଗ ବାଣ୍ଟି ନେବେ, ଚାଲି ଯିବା ସମ୍ମାନ, ଚାଲି ଯିବା ସମ୍ମାନ, ଚାଲି ଯିବା ସମ୍ମାନ। ଧନ୍ୟବାଦ। ଜୟ ଜଗନ୍ନାଥ ସାର୍। ବହୁତ ବହୁତ ଧନ୍ୟବାଦ, ପ୍ରାପ୍ତି ମ୍ୟାଡ଼ାମ୍। ଆପଣଙ୍କର ସବୁ ଶୁଭଲା କି ନାଇଁ? ହଁ, ଶୁଭଲା। ଆପଣଙ୍କର ସାଉଣ୍ଡ ଭଲ୍ ଆସୁଥିଲା, ଅସୁବିଧା କିଛି ନାହିଁ। ମେହେର ଆଜ୍ଞା, ମେହେର ଆଜ୍ଞା ଆସିଲେ ବୋଧେ। ମେହେର ଆଜ୍ଞା, ଆପଣ ଅନମ୍ୟୁଟ୍ କରୁନ୍, ଆଉ ଆପଣ କହୁନ୍। କବିତା ସରକେ ଆପଣ ଆଗକେ ନଉନ୍। ମହାକୁର ଆଜ୍ଞା, ଆଚ୍ଛା, ଠିକ୍ ଅଛେ। ଆଉ ଇତାର୍ ପରେ ଆମେ ଆଉ ଦୁଇ ଜଣ କବି ଏବଂ କବୟିତ୍ରୀ ଅଛନ୍, ତାଙ୍କୁ ଶୁନମା। ମେହେର ଆଜ୍ଞା ତାଙ୍କୁ ସ୍ୱାଗତ କରବେ। ମେହେର ଆଜ୍ଞା, ଅନମ୍ୟୁଟ୍ କରୁନ୍ ଆଉ ଆଗକେ ନଉନ୍। ଅଶନୀଧର ଆଜ୍ଞାଙ୍କର ଅସୁବିଧାଟା ହେଲା, ସୁବିଧା ହେଲା। ହ୍ୟାଲୋ। ମେହେର ଆଜ୍ଞା, ଶୁନି ପାରୁଛନ୍? ହ୍ୟାଲୋ। ହଁ, ଆମେ ଆପଣଙ୍କୁ ଶୁନି ନାଇଁ ପାରବାର୍। ଏବେ ଶୁଭଲା। ଲିଙ୍କଟା କେନ୍ତା ଆଜ୍ଞା, ଲିଙ୍କଟା ପଠାଇଦେଲେ ଆପଣଙ୍କର। ନା, ନା, ଲିଙ୍କ, ମୁଇଁ ତ ଅଶନୀଧର ଆଜ୍ଞାକୁ ଜାଣି ନାଇଁ, ତାଙ୍କର ନମ୍ବର ବି ନାଇଁନ ମୋର୍ ପାଖେ। ଆପଣଙ୍କୁ ଆମେ ଶୁନି ନାଇଁ ପାରବାର୍, ମେହେର ଆଜ୍ଞା। ଆଉ ଥରେ ଲିଙ୍କ ପଠେଇ ଦିଅ ନା ହେଲେ ତରଣୀ। ସେ ତରଣୀ ଆଜ୍ଞା ବି ଶୁନି ନାଇଁ ପାର। ତରଣୀ ଆଜ୍ଞା, ଆପଣ ଅନମ୍ୟୁଟ୍ କରୁନ୍ ଆଉ ଟିକେ ଦେଖୁନ୍ କାଣା ଅସୁବିଧା ହଉଛେ ଯେ। ଆଉ ଥରେ ଲିଙ୍କଟା ପଠେଇ ଦଉନ୍ ନା ହେଲେ। ମୋର୍ ପାଖେ ଆଜ୍ଞାଙ୍କର ନମ୍ବର ନାଇଁନ, ନାହେଲେ ମୁଇଁ କଲ୍ କରିଥି। ହଁ। ପ୍ରୀତି ନାନୀ, ଆପଣ ଆଉ କିଏ କିଏ ରହେଲେ ମୁଇଁ ବି ଟିକେ ଜାନି ନାଇଁ ପାରବାର୍। ଆପଣ ଟିକେ ଦେଖୁନ୍ ଆଜ୍ଞାକର୍ ସାଙ୍ଗେ। ମୁଇଁ ଦେଖୁଛେଁ, ଚେଷ୍ଟା କରୁଛେଁ କଲ୍ କରିକି କରବାକେ।